ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ସକାଲୁ ସକାଲୁ ଆମର୍ ଶାଶୁ ଘର ଇଟା ଆଉ ଶଶୁରର ଇଟା କାରବାର ଚଲିଛେ ଧାନ୍ ସିଝାବାର୍। ତ ଇଟା ଶଶୁର ବହ କରିକରି ଇଟା ଧାନ୍ ଆମେ ସିଝଉଛୁଁ। ମାନେ କାଣା କି ବାପା ସବୁ କରସନ୍, ମୋର୍ ଶଶୁର, ବାକି ମୁଇଁ ଇଟା ଧାନ୍‌ଟାକେ, ସେଦିନ ଧାନ୍ ହେଇଯାଇଥିଲା ନ ବେଲେ ଇଟା ମୁଇଁ ଧାନ୍‌କେ ସବୁ ହାଁଡ଼ଥି ଇଟା ଦେଇ ଦଉଛେଁ। ତ ଇଟା ବାପା ଠିକ୍ ବତର୍ ତାଙ୍କର୍ ଯାଏ। ତ ଇନେ ଦେଖୁନ୍, ମୁଇଁ ବି ହେଲ୍ପ କରି ଲାଗୁଛେଁ। ଆଉ ଇଠାନେ ସକାଲୁ ମାନେ ଅନ୍ଧାରୁ ଉଠ୍ସନ୍ ତାପନେ, ତ ତାଙ୍କେ ଠିକ୍ ସୁବିଧା ହେସି, କାଏଁ ଖରା ହେଇଗଲେ ବହୁତ ଝାଞ୍ଜ ବାଜସି ନା, ଜୁଏ ପାଖେ ରହିଲେ ଟିକେ ତାଙ୍କର୍ ଦେହେ ବି ଠିକ୍ ନିନ, ହେଥିଲାଗି ଜଲ୍ଦି ନ ଉଠିକିରି ଅନ୍ଧାରୁ ତାପନେ ବସେଇ ପକାସନ୍। ଆଉ ଇଟା ହାଁଡ଼ଥି ଠିକ୍ ଜାନସନ୍, ଆଉ ଗଞ୍ଜଥି ଯଦି ଧାନ୍ ସିଝାବେ ହେଲେ ବିଲକୁଲ ନି ଜାନନ୍, କାଏଁ କହିଲେ ପୁଡ଼ି ଯିସି କହେସନ୍। ଆଉ ତାଙ୍କେ ଯେନ୍ଟା ସୁବିଧା ଲାଗ୍ସି ସେଥି କରସନ୍। ତ ଇଟା ସକାଲୁ ତ ଦେଖୁନ୍ ବାସି କବାର୍ ବହୁତ ଥିସି, ତ ବାସି ବୁତା ତ କରବେ ଯେନ୍ତା ବି, ବନ୍ଢା ଚତରା, ଘର୍ ଦୁଆର୍, ତାପନୁ ପାଏନ୍ ଛିନା ଛୁନି ଏସବୁ। ତ ସେଥିର୍ଲାଗି ମୁଇଁ ଇଟା ଟିକେ ଟିକେ ଯେତେବେଲେ ଯେନ୍ତା କରି ଲାଗ୍ସୁଁ ଆମେ। ଆଉ ଇଟା ତାମାନେ ଆମର୍ ସବୁ ସେଦି ବୁତା ସାରବାର୍‌କେ ତାପନେ ବି ଧାନ୍ ଧୁନା ସବୁ ସାରି ଦେସୁଁ ସିଝେଇକିରି ପୁରା। ଆଉ ବୁହିବାର୍‌ଟା ମୋର୍ କାମ୍ ଏ, ଧାନ୍ ବୁହି ବୁହା ଲାଗ୍ସି ମୁଇଁ। ଆଉ ଧାନ୍ ଘଣ୍ଟା ଘୁଣ୍ଟିଟା ଆମର୍ କାମ୍ ଏ କହୁଁ। ତ ଇନେ ଦେଖୁନ୍, ଧାନ୍ ମୁଇଁ ଦେଇ ଦଉଛେଁ, ତ ପାଏନ୍ ଦେଇକିରି ଇଟା କେତେ ଥି ବତର୍ ଥି ତାମାନେ ଠିକ୍ ଉତରାସୁଁ। ଆଉ ଇ ବ୍ଲଗ୍‌ଟା ମୋର୍ ବହୁତ ଛୋଟ୍‌ଟେ, ଆପଣମାନେ ତ ଜାନିଛନ୍ ବିହାଘର୍, ରିକ୍ସିଆ ଘର୍ ବୁଲି ବୁଲି ଅଥା ପୁରା। ତ ଇଟା ଗୁଟେ ଦିନ ଗ୍ୟାପ୍ ରହେଲା ବେଲେ ଇଟା ଧାନ୍ ଧୁନାକେ ସିଝେଇ ଦଉଁ କହେଲୁଁ, ପଛେ ଖରା ବହୁତ ହେତେ ଯାଉଛେ। ଆଉ ତାର୍ ବାଦ୍ ସେନୁ ଧୁକା ପାଏନ୍ ଫେର୍ ଆରମ୍ଭ ହେଇଯିବା, ହେଥିଲାଗି ଜଲ୍ଦି ନ ଇଟା ସିଝେଇ ପକଉଛୁଁ। ଆଉ ବର୍ଷା ମାସେ ହମକେ ସର୍ଟ ହେବା କହିକିରି ଇଟା ସବୁ ଚାଉଲ୍ କରି ପକାମା କହେଲୁଁ। ଆଉ ତାର୍ ଢକନ୍ ନୂଆଟା ଆନିଛନ୍, ମାଟିର ଢକନ୍, ତ ସେ ଢକନ୍ ଥି ଇଟା ଢାପି ଦଉଛୁଁ। ବଢ଼ିଆ ସେ ହଉଛେ ଧାନ୍ ମାନେ। ଆଉ ଆମର୍ ଇ ଧାନ୍‌ଟା ବହୁତ ଲମ୍ବା ଲମ୍ବା ଅଛି, ଚାଉଲ୍‌ଟା ବି ଲମ୍ବା ହେବା ପୁରା, ମାନେ ସେ କାଁ ସେ ବିରିୟାନୀ ଚାଉଲ୍ ଟାଇପ୍‌ର ହେନ୍ତା। ତ ଇନେ ଦେଖୁନ୍, ସବୁ ଏତ୍କି ସିଝେଇକିରି ସାରଲେନ ଇଟା ଧାନ୍ ସିଝା। ତାରପରେ ଇଟା ଏଖେନ୍ ଖରା ମାସର୍ ଧାନ୍ ସିଝା, ଯିଏ ସିଝଉଛେ ସେ ଜାନବା। ତ ବାପା ବହୁତ ହେଲ୍ପ କରସନ୍, ସବୁ ଇଟା କରି ପକାସନ୍ ତାପନେ ନିଜେ ନ। ତ ଇଟା ସରଲା ଆମର୍ ଧାନ୍ ସିଝା। ଆଉ ଇ ଧାନ୍ ସିଝା ଲାଗି କେତେ କଚର୍ କଚର୍ ଯେ କହୁନ୍ତନି ପୁରା। ଶୀତ୍ ମାସେ ଠିକ୍ ହେସି, ଖରା ମାସେ ଟିକେ ବହୁତ କଡ଼ା ଲାଗ୍ସି, କାଁଜେ ଜୁଏର କାମ୍ ଏ ନା। ତ ଜୁଏରେ ସବୁବେଲେ ପୁରା ଝାଞ୍ଜ ବାଜି ବାଜି ପୁରା ଝାଉଁ ପିଟା ଲେଖେ ଲାଗିଯିସି ଲେଖିଆ। ତ ହେଥିରେ ଏଇଟା ସତ୍ କଥା କହିଲେ ହାଁଡ଼ରେ ଥର୍ ଥର୍ କରି ଲାଗୁଛେ, ଆଉ ବଡ଼ ଗଞ୍ଜରେ ଦେଇଦେଲେ ପୁରା ଥରେ ଦୁଇଥର ଥି ପୁରା ହେଇଯିସି। କିନ୍ତୁ କାଁ କରବେ, ବାପା ଆଉ ନି ଜାନନ୍, ମୋର୍ ଶଶୁର ଆଉ ହାଁଡ଼ ଥି ହେଥିଲାଗି ସିଝାସନ୍। ତ ଇନେ ଦେଖୁନ୍, ସର୍ଟରେ ମୁଇଁ ବନେଇଥିଲି। ତାରପରେ ଇନେ ମୁଢ଼ି ମିକ୍ସଚର୍ ଇଟା ସନା ହଉଛେ। ଆଜ୍ କିଛି ନାସ୍ତା ପତର୍ ନି ବନେଇ ବେଲେ ବାପା କହିଲେ କି କାଣା ଖାଏମା କହିକିରି କହିଲେ ବେଲେ ମୁଇଁ କହିଲି ମୁଢ଼ି ମିକ୍ସଚର୍ ହେଲେ ସାନୁ ତେନେ କହିକିରି କହିଲି। ଆଉ ଏଟା ମୁଢ଼ି ମିକ୍ସଚର୍ ପାଗ୍ ବଢ଼ିଆ ବନିଛେ, ସୋୟା ଷ୍ଟିକ୍ ଆଉ ପଞ୍ଜାବୀ ତଡ଼କା, ମିକ୍ସଚର୍, ତାରପରେ କଞ୍ଚା ମିର୍ଚା, ପିଆଜ୍ ଆଉ ଇଆଡ଼େ ଟମାଟର୍ ଚିଟକା, ବହୁତ ଟେଷ୍ଟ ଲାଗ୍ସି ମୁଢ଼ିଟା। ତ ଇଟା ନାସ୍ତା ପତର୍ ହେଇଗଲା ଆମର୍, ସମସ୍ତେ ଭାଗ୍ କରି ପକାଲୁ, ଯୁଡ଼େ ଯୁଡ଼େ କରି ଖାଇଦେଲୁ। ଆଉ ଘିଚା ଟନା ବୁତାରେ ତ ଏନ୍ତା ନ ହେସି, ଆଉ ମୁଢ଼ି ମିକ୍ସଚର୍‌ଟା ବେଷ୍ଟ ଜଲଖିଆ ଏଇଟା, ନାସ୍ତା କହୁନ୍। ତ ଇନେ ଦେଖୁନ୍, ଧାନ୍‌କେ ବି ମତେ ବୁହିବାର ଅଛେ, ତ ହେଥିଲାଗି ଜଲ୍ଦି ଖାଇ ପକଉଁ କହିଲି, ଏଇଟା ମୁଇଁ ବି ବସିକରି ଖାଇ ପକାଲୁ। ତାରପରେ ସାରଲେ ଫେର୍ ଧାନ୍ ବୁହି ଲାଗ୍ବା ସେ ଆମର୍ ଦୁକାନ ଘରକେ, ଆଉ ଦୁକାନ ଘରେ ସବୁ ଧାନ୍ ମାନକେ ସେନେ ଘାଣ୍ଟସୁଁ ଆମେ। ଆଉ ଇଆଡ଼େ ଅଲୁଆ ଚାଉଲ୍ ନି ଥାଇ ବେଲେ ଏଇଟା ଧାନ୍ ଶୁଖା ହେଇଛେ ଦୁଆରେ, ସେଥିର୍ଲାଗି ଏଇଟା ବସ୍ତା ଗୁଟେ ତଲେ ମାନେ ଜରିଟା ଦର୍ଶେଇକରି ଏଇଟା ଜୁଗୁଲା ଲେଖି ଜୁଗିଛୁଁ କୁକୁଡ଼ା ଲାଗି। ତ ଇନେ ଦେଖୁନ୍, ସେ କୁକୁଡ଼ା ମାନକର୍ ଲାଗି ପୁରା ଇନେ ଜୁଗୁଲା ଲେଖି ବି ଜୁଗି ବି ପକେଇଛୁଁ, ଆଉ ଇନେ ମୁଢ଼ି ବି ମିକ୍ସଚର୍ ବି ଖାନା ବି ହେଇଯାଉଛେ। ତ ଏନ୍ତା ସବୁ ଆଜ୍ ବହୁତ ହଡ଼ବଡ଼ି କାମ ହେଇଯାଉଛେ ପୁରା। ଆଉ ଏଇଟା ବାପା ବି ପୁରା ଥକି ଥୁକା ଯାଇଛନ୍ ଧାନ୍ ସିଝେଇକିରି। ତ ଆଜ୍ ଆଜ୍ଞା ବି ତାଙ୍କର୍ ବି ହଡ଼ବଡ଼ି ଏ, ତାମାନେ ବି ଯିବେ ତାଙ୍କର୍ କାମରେ, ସେଥିଲାଗି ସକାଲର୍ ଖାନା ପିନା ବି ବନ, ଇଆଡ଼େ ଇଦିର୍ କାମ ଧାନ୍‌ର, ଦୁହି ଆଡ଼େ ସବୁ ଘିଚା ଟନା ହେଇଯାଇଛେ ଲେଖିଆ। ତ ଛୁଆମାନେ ବି ଅଛନ୍ ବେଲେ ହେଲ୍ପ କରିଦେସନ୍ ବୋଲିକିରି ହେଇଯିସି ଆମର୍ ସବୁ କାମ୍, ସବୁଆଡ଼େ ମ୍ୟାନେଜ୍ କରି ପକାସୁଁ। ଆଉ ଏଇଟା କୁକୁର୍ ମାନକେ ନି ଦେଲେ ଖାଆନ୍ତ ନି ଦେଖୁନ୍। ଆଉ ଇନେ ଦେଖୁନ୍, ଇଟା ସର୍ଟ ଭିଡ଼ିଓ ମୁଇଁ ବନେଇଛେଁ। ଇଟା ବସିଥିଲୁ ଆମର୍ ଫଲସାଗଞ୍ଜ ଯେନ୍ ଅଛେ ବାହାରେ ବେଲିନେ, ଘରର ଆମର୍ ବାଟ୍ ନେ ଯେନ୍ ବାହାରେ। ତ ଇଟା ଦେଖୁନ୍, ହର ହର ମହାଦେବ କରୁଛନ୍ ଇଟା। ବାଡ଼ି ଗୁଟେ ଇଟା ତ୍ରିଶୂଲ୍ ବନେଇଛନ୍। ଏଇଟା ମୋର୍ ଦେହେରେନ୍ ଲାଗବେ, ଆମର୍ ନିଜର୍ ନି ହେଲେ ବି ମାନେ ହେନ୍ତା କ୍ଲୋଜ୍ ହଉନ୍, ମିତ ମା ପ୍ରସାଦର। ତ ହେନ୍ତା ଏଇଟା ଦେହେରେନ୍ ଗୁଟିଆନ୍। ତ ଇନେ ସର୍ଟ ଭିଡ଼ିଓ ବନାବି କହିଲି ବେଲେ ଏଇଟା ହଁ କହିଲେ। ତ ଇନେ ଦେଖୁନ୍, ସବୁ ଧାନ୍ ଧୁନା ଇଟା ବୁଇ ବୁଆ କରି ସାରିକରି ଇଟା ଘାଣ୍ଟି ଦେଇଛେଁ ଧାନ୍। ଧାନ୍ ବତର୍ ହେବାର୍ ଲାଗି ଫେର୍ 3 ଦିନ୍ କେତେ ସମୟ ନେଇଯିବା। ଇଟା ଆମର୍ ଦୁକାନ୍ ଘରର ଇଟା ସାଇଡ୍‌ରେ ଇଟା ସବୁ କୁନାରେ ସବୁ ସାମାନ୍ ରଖିଦେଇଛେଁ, ଆଉ ଇଟା ସାଇଡ୍‌ରେ ଇଟା ସବୁ ଧାନ୍ ମାନେ ଘାଣ୍ଟିଛୁଁ। ଆଉ ବର୍ଷା ମାସର୍ ଲାଗି ଚାଉଲ୍ ଟିକେ କରି ପକାଲେ ସବୁନୁ ଭଲ୍ ଏ, ହେଥିର୍ ଲାଗି ଯଦି ଇଥର ସିଝେଇ ଦଉଁ କହେଲୁଁ ହେଟା ବାପା ସାଙ୍ଗେ। ଇଟା ଆଜ୍ ଦିନ୍ ଗୁଟେ ପୁରା ବୁତା କାମ୍ ଇଟା କରାହେଇଛେ ଲେଖିଏ, ସିଝାସୁଝି କରିକିରି ଧାନ୍‌କେ ଇନେ ଶୁଖେଇ ଦେଇଛୁଁ। ଆଉ ଇନେ ବହୁତ ବଢ଼ିଆ ହେସି ଧାନ୍ ଆମର୍। ଦେଖୁଥିବେ ଆପଣମାନେ, ତ ଇଟା ମୁଇଁ ଭଲ୍ କରି ଘାଣ୍ଟି ନି ଜାନେ ବେଲେ ଇଟା ମା'କେ କହେଲି ବେଲେ ଇଟା ଫେର୍ ଘାଣ୍ଟି ଦେଇଛନ୍। ଇଟା ବେଲୁକା ମାନେ ଉପର୍ ବେଲା। ଆଉ ଇଟା ଶୁଖିଗଲାନ ଦେଖୁନ୍ ତ ଅଧା। 2 ଦିନ୍ ଥି ଏଖେନ୍ ଝାଉଁ ପବନ୍ ଲାଗି ଶୁଖି ଯାଉଛେ। ତ ଆମେ ତ ଜାନୁଛନ୍ ଆପଣମାନେ, ଘରର୍ ଚାଉଲ୍ ହିଁ ଖାଏସୁଁ। ଆମେ ଯେନ୍ ମିଲସି, ଇଏ ବାଲା ଚାଉଲ୍, କଣ୍ଟ୍ରୋଲ ଚାଉଲ୍ ଯେନ୍, ସେ ଚାଉଲ୍ ଆମେ ନି ଖାଉଁ। ଘରର୍‌ଟାକେ ମାନେ ସିଝେଇକିରି ଘରେ ଉଷୁନା ସିଝା କରିକିରି ସେ ଚାଉଲ୍ ହିଁ ଖାଏସୁଁ। ଆଜ୍ଞା ବି ବୁଝନ୍ତିନି, ସେ ଚାଉଲ୍‌ଟା ଯେନ୍ ମିଲୁଛେ ଚାଉଲ୍ ଆମର ଯେନ୍ କେଜି ଚାଉଲ୍, ସେଟା ନି ଖାଁ। ଆଉ ଘରର୍ ଟେଷ୍ଟ ଲାଗ୍ସି ଘରର୍‌ଟା କହୁଁ, ହେଥିର୍ ଲାଗି। ଆଉ ଧାନ୍ ମାନେ ଚାଷ୍ କରୁଛୁଁ ବେଲେ କେନେ ଇଏ କରବେ, ଯେନ୍ତା ବି ତ ଚାଉଲ୍ କରିକିରି ଖାଇ ଲାଗ୍ବା, ଆଉ କାହାକେ ଆଉ ଦେବେ ହେଟାକେ। ଧାନ୍ ବିକିଦେଲେ ବି ହେତା ଯେ ସୁବିଧା ଅଛେ, ପାଖେନୁ ହଲର୍ ଅଛେ ବେଲେ ଆମେ ହେଥିର୍ ଲାଗି ସବୁ ପିସେଇ ପକାସୁଁ ଇଠାନୁ ହଲର୍‌ରେ। ଆଉ ଏଇଟା ଦୁକାନ୍ ଘରର ସାଇଡ୍‌ରେ ଏଇଟା ଆଉ ଗୁଟେ ଦୁଇଟା ରୁମ୍ ଅଛେ, ସେଥି ଆମେ ଧାନ୍ ସବୁ ବତର୍ କରସୁଁ। ଏଇଟା କୁରକୁରି ଫୁରକୁରି ସବୁ ସାମାନ୍ ପଡ଼ିଛେ, ନମିନିଆ ସବୁ ଚଉତା। ଏଇଟା ଦେଖୁନ୍, ସାମାନ୍ ବାଲା ବି ଆସିଥିଲା ଏଇଟା। ତ ଇଟା ଥିଲା ଦେଖୁନ୍, ଆଉ ଆଜ୍ ଦିନ୍ ଗୁଟେ ପୁରା ଲାଗିଗଲା ଲେଖିଏ। ଏଇଟା ମୁଇଁ ଉପର୍ ବେଲା ଫେର୍ ଦେଖଉଛେ ଆପଣମାନକେ। ଏଇଟା ସବୁ ସାମାନ୍ ପତର୍ ପଡ଼ିଛେ ନ, କେନ୍ ଆଡ଼େ କରବେ କହୁନ୍ ତ ନ। ଦୁକାନ୍ ଦିଆଲେ ସେ ଘର୍ ଦି ରହିଯିସି, ଆର୍ ସେ ଘରେ ଥିବେ ବେଲେ ଦୁକାନ୍ ଘର୍ ଦି ସବୁ ରହିଯିସି କାମ୍ ମାନେ। ସେ ସ୍ଥିତି ଫେର୍ ଭିଡ଼ିଓ ଏଡିଟିଂ କରବାର୍, ଭିଡ଼ିଓ ବନାବେ, ଟାଇମ୍ ହେଇଯିସି। ଆଉ ଜାନୁଛନ୍ ଆପଣମାନେ ତ, ମୋର୍ ତ ଛୁଟିଆ ଦୁକାନ୍ ଗୁଟେ ଅଛେ କହୁନ୍। ଆଉ ଦୁକାନରେ ଯେନ୍ଟା ଇନକମ୍ ହେସି, ମୁଇଁ ହେତ୍କିଥି ସବୁ ମ୍ୟାନେଜ୍ କରିକିରି କରସି। ଆଜ୍ଞା ଦେସନ୍ ତାଙ୍କରଟା, ତାମାନେ ନ, ବହୁତ କିଛି ତାମାନେ ସବୁ ଦେସନ୍, ସବୁ ହେଲ୍ପ କରସନ୍। ଖାଲି ମୋରଟା ମୁଇଁ ଦେଖିକିରି ଇଟା ସବୁ ମୋର୍ ନିଜର୍ ଲାଗି। ଆଉ ଯେନ୍ଟା ଖାନା ପିନା ଥି ମୁଇଁ ଇଟା ଚଲାସି, ରାସନ ପାଣି ଯେନ୍ଟା ଆମର୍ ଇ ଦୁକାନନୁ ନେଇକିରି ବି ଆମେ ଖାନା ପିନା କରସୁଁ, ଯେନ୍ଟା କି ହଲ୍ଦି, ତେଲ୍, ନୁନ୍, ମସଲା, ଇ ସବୁ ଜିନିଷ୍ ଆମକେ ଘିନବାର୍ ଲାଗି ନି ପଡ଼େ। ଆଉ ଇଟା ଦେଖିପାରୁଥିବେ ମୋର୍ ବହୁତ ଛୋଟିଆ ଦୁକାନଟା। ତ ଆପଣମାନକେ ଦେଖାଲି ଦେଖୁନ୍। ଆଉ ବେଶୀ କରି ମୁଇଁ କୁରକୁରି ଆଇଟମ୍, ସାବୁନ, ସରଫ ଆଉ ବିସ୍କିଟ୍, ଇ ସବୁ ଜିନିଷ୍ ମାନେ ବେଶୀ ରଖିଛେଁ। ଆଉ ବାକି ସାମାନ ମାନେ ଏଖେନ୍ ହେତ୍କି ନି ରଖି। ଏଖେନ୍ ଥଣ୍ଡା ରଖବାର୍ କଥା, ଫ୍ରିଜଟା ଟିକେ ନି ଚଲବାର୍, ବହୁତ ପୁରୁଣା ଫ୍ରିଜ୍ ଏ ଦେଖୁନ୍। ଆଉ ସେଥିର୍ ଲାଗି ମୁଇଁ ଥଣ୍ଡା ନି ରଖି କିଛି, କୋଲ୍ଡ ଡ୍ରିଙ୍କସ୍ ଟିକେ ରଖଲେ ଭଲ୍ ଏ, କାନେ ଏଖେନ୍ ଗରମ ଦିନେ। ତ କହିଛେ ଆଜ୍ଞାକେ ଆଉ ଗୁଟେ ଫ୍ରିଜ୍ ଆନମା କହିକିରି, ତ କେନ୍ ଆଡ଼େ ସବୁ ପୁରାବେ ପଇସା ପତର, ଛୁଆମାନେ ବି ଅଛନ୍ ଇଦି ସିଦି, ଆଉ ସେଥିର୍ ଲାଗି ଦେଖମା, ଯଦି ହେବା ବେଲେ ଫେର୍ ଆନମା। ତ ଚାଲୁନ୍ ଫେର୍ ମୁଇଁ ଆପଣମାନକେ ଫେର୍ ଆଗକେ ଦେଖଉଛେ ବ୍ଲଗ୍‌ଟା। ଆଉ ବ୍ଲଗ୍ ବନେଇକି ନି ହୁଏନ, କାଏଁ କାଲି ମୋର୍ ଅଲଗା କାମ୍ ଅଛେ। ଆଉ ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ଆଜି ଲାଗି ରଖୁଛେ, ବାଏ ବାଏ।